ଆଜି ସକାଲୁ ଉଠଲି କି ବହୁତ ଖୁସି ଲାଗୁଥିଲା। କେଁ ହେଲା ଯେ କି ମୁଇଁ ଆଜି ମୋର୍ ମା'ର ଦିନ୍ ଆଉ ନବରାତ୍ରି ଆଜିକା ତ ଷ୍ଟାର୍ଟ ହେଇଗଲାନ। ଆଉ ସେ ଦୀପ ଜଲବାର୍ ଲାଗି ଆମେ ଇଟା ବାହାରି ଗଲୁନ। ଆଉ ଆମର୍ ଆଜ୍ଞା ଇଟା ବାହାରିକିରି ସେ କଥା ହଉଛନ୍। ଠିକ୍ ବାହାରି ସାରଲୁ କି ଫୋନ୍ଟେ ଆସ୍ଲା, ତ ସେ କଥା ହଉଛନ୍। ଦେଖୁନ୍, ଆମର୍ ଗୁଲାପ୍ ଫୁଲ୍ ଯେନ୍ଟା କି ଆମର୍ ବାଲକୋନିରେ ଅଛେ, ଆଉ ହଲ୍ରୁ ଦେଖଲେ ବହୁତ ସୁନ୍ଦର ଲାଗ୍ସି। ମତେ ସେ ଭିୟୁଟା ବହୁତ ବଢ଼ିଆ ଲାଗ୍ସି। ଆଉ ମୁଇଁ ରହି ନା ପାରଲି, ଆଉ ବାଲକୋନିକେ ଯାଇକି ଏଇଟା ଫଟୋ ସୁଟ୍ କରୁଥିଲି ଆଉ ଭିଡ଼ିଓ ବନଉଥିଲି। ଦେଖୁନ୍, କେତେ ଗଛ୍ ଲାଗିଛେ, ଗୁଲାପ ଗଛ୍, କେଁ କେଁ ଗଛ୍, ବହୁତଟେ ଫୁଲ୍ ଗଛ୍ ମାନେ ଲାଗିଛେ। ଆଉ ଏଇଟା ମୁଇଁ ଚାଲୁଥିଲି, କେନ୍ତା ବେଲେ ବାହାରି ଯାଇଥିଲି, ଆଉ ମୋର୍ ହଜବେଣ୍ଡର ଫୋନ୍ ଆସୁଥିଲା, ତ ସେ କଥା ହଉଥିଲେ। ଏବେ ସାରିଲେନ, ମତେ ଡାକଲେନ, ମୁଇଁ ଏଇଟା ଲକ୍ କରିକି ତଲକେ ଉତରୁଛେଁ। ତ ଚାଲୁନ୍ ଯିମା ଆଜିକା ମନ୍ଦିର୍। ଆଉ ମୁଇଁ କେନ୍ ମନ୍ଦିର୍ ଯେ ଚାଲୁନ୍ ଦେଖାମି। ଏଇଟା ରାସ୍ତାରେ ଯାଉଛୁଁ, ବାହାରି ସାରିଲୁନ। ଆଉ ଏଇଟା ହଉଛେ ସମ୍ବଲପୁରର ସମଲେଶ୍ୱରୀ ମନ୍ଦିର୍। ତ ବହୁତ ବଢ଼ିଆ ସେ ସଜେଇଛନ୍ ଦେଖୁନ୍। ହେଲେ କାଁ କରବ, ଏଇଟା ମୁଇଁ ଚପଲ ରଖି ଦଉଛେଁ ଏଇ ଜାଗାରେ, ଭିତରକେ ତ ନେଇ ନା ହୁଏ। ହେଲେ କାଁ କରବ, ସବୁଆଡ଼େ ତ ଦେଖେ ନା ହୁଏ, କାଁ ହେଲା ଯେ କି ମୋବାଇଲ୍ ନାଇକେ ଏଲାଉଡ୍ ନାଇନ। ଆଉ ମୁଇଁ ଏତ୍କି ଜାନ୍ଲି ଯେନ୍ତା କି ତାପରେ ମୋବାଇଲ୍କେ ରଖିଦେଲି। ଆଉ ଏଇଟା ଡାଇରେକ୍ଟ ଆମେ ଦୀପ ଜାଲି ଗଲୁ, ଦୀପ ଜଲା ସରିଗଲା, ସବୁ ସରିଗଲା, ଦର୍ଶନ ଆମର୍ ସରିଗଲା। ଆଉ ଏଇଟା ବାହାରକେ ଯେତେବେଲେ ଆସି ସାରିଲୁ, ତ ଯେନ ବଏସନ୍ ଟିକେ ବସି ଦେଇକି, ତାପରେ ଫେର୍ ଏଇଟା ମୋବାଇଲରେ ମୁଇଁ ସୁଟ୍ କଲି। ଆଉ ଫେର୍ ବାହାରକେ ଏଇଟା ବାହାରି ଆସ୍ଲୁ। ତ ମୁଇଁ ଆଉ ଭିତରେ କିଛି ସୁଟ୍ ନାଇଁ କରି, ତ ସେଥିର୍ଲାଗି ସରି। ଆଉ ଆପଣମାନେ ଆସ୍ଲେ ଦେଖିପାରବେ, ବହୁତ ବଢ଼ିଆ ସେ ସଜେଇଛନ୍ ଆଉ ବହୁତ ବଢ଼ିଆ ଲାଗୁଛେ ଭିତରେ। ତ ଆପଣମାନେ ଆସ୍ଲେ ନେ ବହୁତ ଭଲ୍ ଲାଗ୍ବା। ଆଉ ଏଇଟା ଆମେ ନିକେ ଦର୍ଶନ କରିସାରଲୁ। ଆଉ ବହୁତ ଗରମ ଲାଗୁଥିଲା, ଖରା ବେଶୀ କରୁଥିଲା, ତ ଥଣ୍ଡା ଟିକେ ଆନିଛେ ପିଇବାର୍ ଲାଗି। କିଛି ଖାଇକରି ନାଇଁ ଯାଇ, ସେଥିର୍ ଲାଗି ଆସ୍ଲୁ କି ଥଣ୍ଡା ଟିକେ ପିଇମି। ଆଉ ଆମର ଆଜ୍ଞା କିଛି ନାଇଁ ପିଅନ୍, ସେ ଏବେ ବାହାରି ଯିବେ ଡ୍ୟୁଟି। ଆଉ ତାପରେ ଆଜି ବହୁତ ଗରମ, ବାଲ୍କେ ମୁଇଁ ବାନ୍ଧି ଦେଇଛେଁ। ବହୁତ ବହୁତ ଗରମ ଲାଗୁଥିଲା, ଖରା ମାସ୍ ଭଲିଆ ଲାଗୁଛେ। ଶୀତ ମାସ୍ ଆସିଗଲାନ, ବାକି ଖରା ମାସ୍ ଭଲିଆ ଲାଗୁଛେ। ଆଉ ଇ ପର୍ବଟା ତ ବହୁତ ବଢ଼ିଆ ସେ ହେବା, ଆଜି ଷ୍ଟାର୍ଟ ହେଲା। ଆଉ ମତେ ବହୁତ ଖୁସି ଲାଗୁଛେ, ଯେନ୍ତା କି ମା'ର ପର୍ବ ଷ୍ଟାର୍ଟ ହେଇଗଲାନ। ମୋର୍ ଭିଡ଼ିଓକେ ଭଲ୍ ଲାଗଲେ ଲାଇକ୍ଟେ, କମେଣ୍ଟଟେ, ସେୟାରଟେ କରବେ ଆଉ ସବସ୍କ୍ରାଇବ୍ କରବାକେ ବିଲକୁଲ ନାଇଁ ଭୁଲବେ।